Welcome back to my vlog channel. ତୁମକୁ ଆମକୁ ଫେର୍ ମୁଇଁ ସ୍ୱାଗତ କରୁଛେଁ ମୋର ନ୍ୟୁ ଫ୍ରେଶ୍ ଭ୍ଲଗ୍‌ରେ। ତ ଇହାଦେ ଏଟା ସଡନ୍ ଗୁଟେ ଭାବି ଯେନ୍ କି ଭ୍ଲଗ୍ ବନାବାରଟା, କାଏଁ କି ମାନେ ଗୋପ୍ରୋ ଆନିଛେଁ ନା, ବେଲେ ଭାବିଥିଲି କି ମୁଇଁ ମୋଟୋ ଭ୍ଲଗ୍ ଟାଇପ୍‌ର କରମି, ବେଲେ ହେଲମେଟ୍ ଲଗେଇ ନା ଟ୍ରାଏ ନାଇଁ କରବାର ତେଲ୍, ଗାଡ଼ି ଫାଡ଼ି ଚଲାବାର ନାଇଁ ତେଲ୍, ତ କେନ୍ତା କାଣା ଭ୍ୟୁ ଆଇବା କିଛି ଜଣା ନାଇଁ ପଡ଼ବାର ତେଲ୍। ତ ଇହାଦେ ଭାବିଲି ସଡନ୍ ଟିକେ ଯାଏସିଁ, ଦେଖି ଦୁଖା ଆଇମି କେନ୍ ସିନ୍ ନୁ ବି ମାନେ ଇଏ ଶାନ୍ତି ନ, ଆମେ ଖାଲି ଜଷ୍ଟ ଇଆଡ଼େ ସିଆଡ଼େ ବୁଲି ଦେସିନ୍ ହେଲେ ଦେଖମା କେନ୍ତା କାଣା ଭ୍ୟୁ ହଉଛେ ହେଲା। ତ ଭିଡ଼ିଓ କଣ୍ଟିନ୍ୟୁ ରହ, ଦେଖୁଛେଁ କେନ୍ତା କାଣା ହେବା ହେଲା। ହେଲମେଟ୍‌ର ର୍ୟାପ୍ ଅଲଗେଇ ଦେମା ଆମେ ଇହାଦେ। କାହିଁ ଗଲା ସେ? ମାଉଣ୍ଟ ଲଗେଇଦେଲି ବୋଲ ତ, ଇହାଦେ କ୍ୟାମେରା ଲଗାମା ହେଲା। ଏନ୍ତା କିଛି ରହେଲା ବୋଲ ତ, ହେଲା, ରହ ଦେଖଉଛେଁ ବୋଲ ତ। ଏନ୍ତା। ଦେ, ଇ ମାଇକ୍ କରିଦେମି ହେଲା, ମାନେ କେନ୍ତା କରମି କହ ତ? ଆକ୍ଚୁଆଲି ସେଟା ଗୁଟେ ଏକ୍ସଟର୍ନାଲ ମାଇକ୍‌ଟେ ଦରକାର ପଡ଼୍ସି, ତାର ପଡ୍ ଦରକାର ପଡ଼୍ସି, ମାନେ ତାର ଆଡାପ୍ଟରଟେ ଦରକାର ପଡ଼୍ସି। ସେଥି ଫେର୍ ମାଇକ୍ ଲଗ, ହେଲେ ଫେର୍ ହେଟା ନାଇଁ କରିନ, ଏଥି ଆଜିକା ଆଡଜଷ୍ଟ କର୍ମା ହେଲା। କେନ୍ତା କରମି କି ଫୋନ୍‌କେ ପକେଟ୍‌ରେ ରଖିଦେମି, ରେକର୍ଡିଂ ଷ୍ଟାର୍ଟ କରମି, ଆଉ ଭିଡ଼ିଓ ଯେତେବେଳେ ଷ୍ଟାର୍ଟ ହେବା ବୋଲେ ଏଟା ଦୁଇଟାକେ ମର୍ଜ କରିଦେମି, ଓକେ? ତ ଅଲ୍ ସେଟ୍, ଇହାଦେ ଯିମା ହେଲା। ଏଟା କେନ୍ତା ମାଇକ୍ ଭିତରେ ଭରିଦେମି ହେଲା। ଆଉ ଫୋନ୍‌ରେ କହେମି, ପୁରା ଗହଦି ଗଲାନ ଭାଇ। ଯ। ତ ଷ୍ଟାର୍ଟ ହେଲା। ଇ ତ ଫୋନ୍‌ରେ କର୍ମା ରେକର୍ଡିଂ ହେଲା। ଫେସ୍ ଲକ୍ ବି ଟାଇମ୍ ନାଇଁ ଧରେ। ଚಡ್ଡି। ଚಡ್ଡି। ଗେଟ୍ ଖୋଲ, ଗେଟ୍ ଖୋଲ। ଚାଲ। ରେକର୍ଡିଂ ଧାଗଡ଼ ଧାଗଡ଼ ନାଇଁ ହୋ। ମନ୍ଦିର ଦେଖ। 8 ବଜେର ଆଳତି ଯେନ୍ ହେସି, ବହୁତ ଭିଡ଼ ହେସି ଜାଗା। ଭିଡ଼ିଓ ଫିଡ଼ିଓ କରବାର୍ ଲାଗି ବୋଲେ ତ ଡାଇରେକ୍ଟ ଖାଲି ଗୋପ୍ରୋରେ, ଫୋନ୍‌ଟା ଦେଖମା ପଛେ। ଏବେ ଟିକେ ଗୋପ୍ରୋ କେନ୍ତା କାଣା ଆଉଛେ, ଖାଲି ଫୁଟେଜଟା ଦେଖବାର୍ ଲାଗି ଭିଡ଼ିଓଟା ବନେଇ। ହେଲମେଟ୍ ଖୁଲଲି ଭାଇ, କେତେ ଝାଲ ଦେଖ, ଏଟା ପାଏନ୍ ପୁଣା ନୁହେଁ, ପୁରା ବହୁତ ଜୋର ଝାଲ। ଆରେ ରେକର୍ଡିଂ ବନ୍ଦ ନୁହେଁ କରବାର ଖାଲି। ଦେଖ ଅଟକ, ଏଟା ଯେନ୍ ଲାଲ କଲର ଲାଇଟ୍, ହଁ, ଏ ଲାଇଟ୍ ବ୍ଲିଙ୍କ ହଉଥିବାର ତକ୍ କିନି, ଏଟା ରେକର୍ଡିଂ ହଉଛି ବୋଲ ତ। ଆଉ ସାମନାର ସ୍କ୍ରିନ୍ ଏଥିର୍ ଲାଗି ଅଫ୍ କରା ହଉଛି, ବ୍ୟାଟେରୀ ସେଭିଂ ହେଲା। ଦେଖସିନ୍ କେନ୍ତା କେନ୍ତା କ୍ଲିପ୍ ଆଇଛି। ହଁ। ତ ଇ ଭ୍ଲଗ୍‌ରେ ଏତ୍କି ହିଁ ଥିଲା। ଯଦି ତୁମକୁ ଭିଡ଼ିଓ ପସନ୍ଦ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ଯେନ୍ତା ହେଲେ ବି କର। ଆଉ ଯେ ଯେ ଚ୍ୟାନେଲ୍‌ରେ ନୂଆ ଅଛ ତ ସବସ୍କ୍ରାଇବ୍ କରି ପକ, ଯେନ୍ତା ଆଗକେ ମୁଇଁ ଭିଡ଼ିଓ ମାନେ ଛାଡ଼ମି କି ତୁମର ମାନଙ୍କର ନିକେ ପହଞ୍ଚିବା। ଏଇଟା ଗୋଟେ ସର୍ଟ ଭ୍ଲଗ୍ ଥିଲା କି କେନ୍ତା ଚାଲୁଛେ ମୋର ଗୋପ୍ରୋଟା ଦେଖବାର୍ ଲାଗି, ମାନେ ହେଲମେଟ୍‌ରେ ଲଗାଲା ବାଦ କେନ୍ତା କେନ୍ତା ଭ୍ୟୁ ହଉଛେ ବୋଲି, ଭଲ୍ ଭ୍ୟୁ ହଉଛେ। ବଟ୍ ଗୁଟେ ହିଁ ଖାଲି ପ୍ରୋବ୍ଲେମ୍ ଅଛେ, ଯେନ୍ଟା କି ଟିକେ ମାଇକ୍‌ର ଯଦି ଏକ୍ସଟର୍ନାଲ୍ ସେ ଆଡାପ୍ଟର ଆନବ ଆଉ ପୁରା ମାଇକ୍ କନେକ୍ଟ କରବ, ସେତି ବେଲେ ପୁରା ଭଲ୍ ସାଉଣ୍ଡ ଶୁଭବା। ହେନ୍ତି ବି ସାଉଣ୍ଡ ଶୁଭୁଛେ, ବଟ୍ ହେତ୍କି ବେଟର୍ ନାଇଁ। ଆଉ ମୁଇଁ ଯେନ୍ କରିଥିଲି ଫୋନ୍‌କେ ମାଇକ୍ ସହିତ କନେକ୍ଟ କରିକିନା, ହେଟା ଗୋଟେ ପ୍ରୋବ୍ଲେମ୍ ହଉଛେ, ଯେତେବେଲେ ହମ୍ପସରେ ଜାର୍କିଂ ହଉଛେ, ଟିକେ ନଏଜ୍ କ୍ରିଏଟ୍ ହଉଛେ ବୋଲ ତ, ହେତ୍କି ଗୁଟେ ଏନ ପ୍ରୋବ୍ଲେମ୍। ଆଉ ଗାଏ ଗାଏ ଯଦି ଫୋନ୍ ପକେଟ୍ ଭିତରେ ସ୍କ୍ରିନ୍ ଟଚ୍ ହେଇଗଲା ବୋଲେ ରେକର୍ଡିଂ ଅଫ୍ ହେଇଯାଉଛେ, ହେତ୍କି। ତ ଇ ଭିଡ଼ିଓରେ ଏତ୍କି ହିଁ ଥିଲା। ଭିଡ଼ିଓ ପସନ୍ଦ ଲାଗଲା ତ ଲାଇକ୍, କମେଣ୍ଟ, ସେୟାର ଯେନ୍ତା ହେଲେ ବି କରବ। ଫେର୍ ଘାଏ ଦେଖା ହେବା ନ୍ୟୁ ବ୍ଲଗ୍ରେ। ସେତେବେଲେ ତକ୍ ଜୁହାର, ଜୟ ମା ସମଲେଇ।